Hello guys, welcome to my YouTube channel. ମୁଇଁ ହେଉଛେଁ ଆପଣଙ୍କର ଲିଙ୍ଗରାଜ ଭାଇ। ତ ମୁଇଁ ଆଜି ଦେଖାବାର୍ ଲାଗି ଯାଉଛେଁ ଯେ ଆମର୍ ଗାଁର ପହରି ମଣ୍ଡପ ଯେନ୍ଟାକି ପ୍ରତିଷ୍ଠା ହେଲା, ତ ସେଟା ଦେଖାମା କିଛି ଭିଡ଼ିଓ। ତ ଭଲ୍ ଲାଗଲା ବୋଇଲେ like, comment, share and subscribe କରବାଟା ବିଲକୁଲ ନି ଭୁଲବେ। ହଁ, ଆଉ ଗୁଟେ କଥା, ନୋଟିଫିକେସନ୍ ବେଲ୍ ସଦାବେଲେ ବଜେଇକି ରଖବେ ଯେ କାଁ ହେଲା ଯେ କି ଯେତେବେଲେ ବି ମୋର୍ ନ୍ୟୁ ବ୍ଲଗ୍ କିଛି ବି ଯଦି ଆସବା, କିଛି ବି ଭିଡ଼ିଓ ଆସବା, ତ ଆପଣ ଦେଖିପାରବେ। ତ ଚାଲୁନ୍, ମୁଇଁ ଆପଣକେ ମୁଇଁ ଦେଖାବାର୍ ଲାଗି ଯାଉଛେଁ ଆମର୍ ଗାଁର ପହରି ମଣ୍ଡପ କେନ୍ତା ପ୍ରତିଷ୍ଠା ହେଲା, କେନ୍ତା କନା ରିସେପସନ୍ ହେଲା, କେନ୍ତା କାଣା ହେଲା, ସବୁ ଆପଣକେ ମୁଇଁ ଭିତରେ ଦେଖାବାର୍ ଲାଗି ଯାଉଛେଁ। ତ ଚାଲ। ତ ଦେଖୁନ୍, ଇଟା ହେଲା ଆମର୍ ଗିରିବର୍ଦ୍ଧନ ମନ୍ଦିର୍, ଯେନ୍ଟା କି ଦେଖିଲେ, ଆଉ ଇହାଦେ ଦେଖବାର୍ ଲାଗି ଯାଉଥିବେ, ଯେନ୍ଟା କି ମୁଣ୍ଡି ମରା ଯାଉଛେ, ଯେନ୍ଥିରେ ଆମେ ଧାନ୍, ଚଉଲ୍, ତମ୍ବା, ଆଉ କାଣା ବୋଲସନ୍, ସୁନା, ରୂପା, ସବୁ ଯେନ୍ତା ତାର୍ ମାନେ ଭିତରେ ଗଲା ଯାଏସି। ତ ଏବେ ବର୍ତ୍ତମାନ ହେଟା ଅଧା ଧାନ୍ ତ ଗଲା ହେଲାନ ଭିତରକେ, ଫିର୍ ବି ମୁଇଁ ତମକେ ଦେଖେଇ ଦଉଛେଁ, ଦେଖ ଭିତରକେ କେତେ ଗାଢ଼ ଅଛେ ତାଲି। ତ ଇହାଦେ ଆଉ ଗୁଟେ କ୍ଲିପ୍‌ରେ ଯେନ୍ଟା ଦିଶବା, ତାର୍ ମାନେ ବସ୍ତା ସାଙ୍ଗେ ପୁରା ଧାନ୍ ଯେତେବେଲେ ପୁରା ହେବା ଦେଖବେ। ତ ଦେଖ କେତେ ଗାଢ଼ ଅଛେ, ଦେଖ। ଏତେ ଗାଢ଼ ଅଛେ, ଧାନ୍ ତ ପୁରା ଦିଶୁଛେ ତାଲି, ଆଉ ଟିକେ ଆଉ କମ୍ ଅଛେ ତାଲି, ଆଉ ଗୁଟେ ବସ୍ତା ହେଲେ କେ ସରିଯିବା, ପୁରା ଫୁଲ୍ ହେଇଯିବା। ତ ଇନୁ ଇଆଡ଼େ ମୁଇଁ ବି ଟିକେ ଦେଖିନି, ତ ମୁଇଁ ବି ଟିକେ ଦେଖି ଆସି ଭିଡ଼ିଓରେ ଭାବିଲି, ତ ଦେଖେଇଦେଲି। ତ ଚାଲ ଆଉ ଗୁଟେ ଆମେ ଦେଖମା ଇହାଦେ ଧାନ୍ କେନ୍ତା କନା ରୁକବେ ଆଉ କେନ୍ତା କନା ରୁକା ଯିବା ଆଜି। ତ ଦେଖ, ଫେର୍ ଗୁଟେ ବସ୍ତା ଅନା ହେଲା। ଆମେ ଏଇଟା ଅଛୁଁ ସବୁ, ଆମେ ଭାଇ ଦାଦା ମାନେ ଯେନ୍ ଯେନ୍ଟା ବି ଅଛୁଁ। ତ ଫାଇନାଲି ମୁଣ୍ଡି ପୁରା ହେଇଗଲା, ଯେନ୍ଟା କି ଫୁଲ୍ ହେଇଗଲା। ଆଉ ଏ ଭିତରେ ଇହାଦେ ସେ ଦାଦା ଗୁଟେ ଦେଖିଥିବେ, ହେଟା ଯେନ୍ ଧରିଛନ୍, ଆମେ ତାଙ୍କର୍ ହାତେ ଯେନ୍ଟା ଧରିଛନ୍, ତ ସେଟା ହେ ଭିତରେ ପୁରା ହେଟା ରଖାଯିବା ଆର୍ ମୁଣ୍ଡି ମରାଯିବା, ଯେନ୍ଟା କି ସିମେଣ୍ଟ ସାଙ୍ଗେ ପୁରା ଫେର୍ ଘାଏ ଏଇଟା କରାଯିବା। ପୁରା ତାର୍ ମାନେ ପେଷ୍ଟ କରାବା, ହେଟା ଉପରେ ରହେବା ତାର୍ ମାନେ। ତ ସେଥିର ଲାଗି ତ ଆମେ ଇନୁ ଇଆଡ଼କେ ଆମେ ଯିମା, ଆଗକେ ଯିମା। ତ ଦେଖୁନ୍, ଇଟା ହେଲା ଆମର୍ ଘଣ୍ଟ ପାର୍ଟି ବାଲେ, ଯେନ୍ଟା କି ଘଣ୍ଟ ବଜାବାର୍ ଲାଗି ରେଡ଼ି ହେଲେନ। ତ ମୁଇଁ ତମକେ ପହଲା କ୍ଲିପ୍‌ଟା ଦେଖେଇ ନି ପାରନି, ଯେନ୍ଟା କି ଆମେ ବାହାରଲା ବେଲୁ ବନକେ ଆସବାର୍ ଆଗରଟା କ୍ଲିପ୍‌ଟା ଦେଖେଇ ନି ପାରନି। ତ ସେନ ଇଟା ଦେଖୁଥିବେ ସଭେ ଲେଡ଼ିସ୍ ମାନେ ଯେନ୍ଟା କି ଅଛନ୍, ମା ଭଉଣୀ ମାନେ ସଭେ ଅଛନ୍, ଯେନ୍ଟା କି ତାକର୍ ହାତେ ଅଛେ କଲସ୍ ଆଉ ନଡ଼ିଆ। ତ ଇଆଡ଼େ ଆମର୍ ଇଟା ଘଣ୍ଟ ପାର୍ଟି ବାଲେ ଟୋଟାଲ୍ ରେଡ଼ି ହଉଛନ୍ ବଜାବାର୍ ଲାଗି। ତ ଫାଇନାଲି ରେଡ଼ି ହେଇଗଲେ। ତ ଇନୁ ଇଆଡ଼କେ ଯେନ୍ଟା କି ଅଛନ୍ କି ଆମେ ଇହାଦେ ଦେଖୁଁ ପଛଆଡ଼େ ସଭେ କଲସ୍ ଧରିକି ଯେନ୍ଟା କି ପାଣି ବୁଡ଼େଇ କରି କଲସ୍ ଆନିକି ଯେନ୍ଟା ତାକର୍ କଲସ୍ ନଡ଼ିଆ ସାଙ୍ଗେ ଧରିକି ଇହାଦେ ଧରିକି ଯିମୁ ବାହାରିମୁ। ତ ଟୋଟାଲ୍ ଗାଁ ଭିତରେ ବୁଲମୁ। ବୁଲି କିନ୍ଦିରି କି ଯେନ୍ଟା କି ଆଗେ ତ ଘଣ୍ଟ ପାର୍ଟି ଦେଖିଲେ ଘଣ୍ଟ ପାର୍ଟି ଆଗେ ଯିବା, ତ ଆମେ ପଛେ ପଛେ ଯିମୁ। ତ ମୁଇଁ ଇହାଦେ ଫାଇନାଲି ଭିଡ଼ିଓଟା ସୁଟ୍‌ଟା କରିଦେଲି। ତ ଦେଖୁନ୍, ଇହାଦେ ହେଲା ପୁରା ଯେନ୍ଟା କି ପୁରା ଦୁଇଟା ଲାଇନ୍ ହେଇକି ପୁରା ସିଧା ଯିବାର୍‌କେ ପଡ଼ବା। ସଭେ ଦେଖୁଥିବେ ସବକରର୍ ମୁଡ଼େ କଲସ୍ ଆଉ ନଡ଼ିଆ ଅଛେ। ତ କେତେ ବଢ଼ିଆ ଲାଗୁଛେ, କେତେ ଏନ୍ଜୟ ଏଣ୍ଟରଟେନମେଣ୍ଟଟା ଲାଗୁଛେ, ଯେନ୍ଟା କି ଗାଁରେ ଗୁଟେ କିଛି ଗୁଟେ ହେଲେ ବହୁତ ଖୁସି ଲାଗ୍ସି। ସେଟା ତମେ ବି ଜାନୁଥିବ ଯଦି ଗାଁରୁ ବିଲଙ୍ଗ କରୁଛ ତ। ତ ସେଥିର ଲାଗି ଆମେ ନିଜେ ନିଜେ ଜାନି ପାରୁଥିମା, ତ ଗାଁରେ ଗୁଟେ କିଛି ଗୁଟେ ପର୍ବପର୍ବାଣୀଟେ ହେଲେ କେତେ ଖୁସ୍ ଲାଗ୍ସି। ତ ସେଥିର ଲାଗି ଦେଖୁନ୍, ଟୋଟାଲ୍ ଆଗେ ଘଣ୍ଟ ପାର୍ଟି, ପଛଆଡ଼େ ଯେନ୍ଟା କି ଲେଡ଼ିସ୍ ମା ବହେନ୍ ମାନେ ଯୋଉ ତ ଫାଇନାଲି ଅଧା ଦୂର୍ ତକ୍ ପଲେଇ ଆନୁ। ତ ଶୁନୁଛନ୍ ଘଣ୍ଟ ପାର୍ଟିର ଆୱାଜ୍ କେନ୍ତା ବଢ଼ିଆ ଶୁଭୁଛେ। ତ ଆମେ ଅଧା ଦୂର୍ ତକ୍ ପଲେଇ ଆସି ସାରିଲୁନ। ଆଉ ସେଟା ଯେନ୍ଟା ହଉଛନ୍ ନିଶାନ୍, ଯେନ୍ଟା ବଡ଼୍ ନିଶାନ୍ ବଜଉଛନ୍, ସେଟା ମୋର୍ ମାମୁଁ। ମତେ ଦେଖିକି ଟିକେ ହସୁଛନ୍, କାଣା କି ଭିଡ଼ିଓ ତାକର୍ ସୁଟ୍‌ଟା କରୁଥିଲି। ତ ଦେଖୁନ୍ କେତେ ଅଛନ୍ ପୁରା, ତାର୍ ମାନେ ଆମର୍ ମା ଭଉଣୀ ମାନେ କେତେ ଦୂର୍ ତକ୍ ଅଛନ୍ ଦେଖ ପୁରା। ତାର୍ ମାନେ ଆମର୍ ମ୍ୟାକ୍ସିମମ୍ ଅଛନ୍ 200-400 ଲୋକ୍ ପୁରା ଅଛନ୍ ଏ ଭିତରେ, 300-400 ତ କମ୍ପଲସରି ହେଇଯିବେ। ତ ବର୍ତ୍ତମାନ ଦେଖୁଥିବେ କେତେ ସୁନ୍ଦର ନଜାରା, କେତେ ବଢ଼ିଆ ଲାଗୁଛେ, ଯେନ୍ଟା କି ସଭେ ଲାଇନ୍ ହେଇକିରି ସବକରର୍ ହାତେ କଲସ୍, ନଡ଼ିଆ, କେତେ ବଢ଼ିଆ ଅଛନ୍। ଇଟା ଯେନ୍ଟା ଗୁଟେ ଦେଖିଲେ, ଇଟା ଆମର୍ ବାବୁ, ଯେନ୍ଟା କି ମୋର୍ ପୁତୁରା କହେସିଁ, ତ ସେ ବି ଭିଡ଼ିଓ ସୁଟ୍ କରୁଥିଲା। ତ କେତେ ଏନ୍ଜୟ ଲାଗୁଛେ ଦେଖୁନ୍, ଶୁନୁନ୍। ତ ଇଟା ଆମର୍ ରୋଡ୍ କ୍ରସ୍ କଲା ବେଲର୍ ଭିଡ଼ିଓଟେ, ଯେନ୍ଟା କି ଆମର୍ ତିନି ପୁତୁରା ଅଛନ୍, ରାକେଶ, ମିକୁ, ଆକାଶ। ତ ଆମେ ଇଟା ରୋଡ୍ କ୍ରସ୍ କଲା ବେଲାକେ, ଯେନ୍ଟା କି ଆମେ ଇଟା ମନ୍ଦିର୍‌କେ କଲସ୍ ଧରିକି ଯେନ୍ଟା କି ଆସ୍ଲା ବେଲର୍ ଫଟୋ। ତ ଫାଇନାଲି ଇଟା ହେଲା ଦେଖ ଆମର୍ ମନ୍ଦିର୍‌ର ପିକ୍ ବାଟ୍‌ର, ଯେନ୍ଟା କି ତାର୍ ମାନେ ଭିତରକେ ଗେଟ୍‌ର ପିକ୍ ଇଟା। ତ ଦେଖୁଥିବେ କେତେ ସୁନ୍ଦର ଦିଶୁଛେ। ଆଉ ଇଟା ଯେନ୍ଟା ପିକ୍ ଦେଖିଲେ, ତ ଇଟା ହେଲା ତାଙ୍କର୍ ଯେନ୍ଟା କି ଆମର୍ ପ୍ରସାଦ୍ ବାଣ୍ଟିଲା ବେଲର୍ ପିକ୍ଟା, ଯେନ୍ଟା କି ଆମର୍ ତିନି ପୁତ୍ରା ହିଁ ଅଛନ୍ ସେଥିରେ ଏକା, ଯେନ୍ଟା କି ଆମର୍ ପଡ଼ାର। ଆଉ ଇହାଦେ ଯେନ୍ଟା ବି ଆପଣକେ ଗୁଟେ ପିକ୍ଟେ ଦେଖାମି, ଏଇଟା ଯେନ୍ ପିକ୍ ଦେଖିଲେ ଇହାଦେ ବର୍ତ୍ତମାନ, ଏଇଟା ଟୋଟାଲ୍ ଆମର୍ ଗଣେଶ ପୂଜା କମିଟି, ଯେନ୍ଟା କି ନୂଆପଡ଼ା କମିଟି। ତ ଆମର୍ ସବୁ, ତ ଚାଲ ଦେଖମା ଡାଇରେକ୍ଟ ପ୍ରୋସେସନ୍। ତ ପ୍ରୋସେସନ୍ ଷ୍ଟାର୍ଟ କର୍ମା ଇହାଦେ ବର୍ତ୍ତମାନ। ତ ଦେଖ, ଆମେ ଏଇଟା ପ୍ରୋସେସନ୍ ଷ୍ଟାର୍ଟ କଲୁ, ଯେନ୍ଟା କି ଫେର୍ ଘଣ୍ଟ ପାଟି ବଜା ଚାଲିଛେ। ଆଉ ପଛଆଡ଼େ ଆମର୍ ନିଶାନ ଯେନ୍ତା କି ଦେଖିଥିଲେ ଷ୍ଟାର୍ଟିଂରୁ ସେନ୍ତା ଏକା। ତ ଆମେ ଏଇଟା ସବୁ ଫେର୍ ହଲଦିଆ ଡ୍ରେସ୍ ମାଖିକି, ଫଗୁ ଫୁଗା ମାଖିକି, ଯେନ୍ଟା କି ପୁରା ଫୁଲ୍ ଏନ୍ଜୟ ନାଚି ଡେଗି କରି ପୁରା ତାର୍ ମାନେ ସଏଲା 3 ଦିନର୍। ବଟ୍ କାଁ ହେଲା, ଭଲ୍ ପ୍ରୋଗ୍ରାମଟେ ହେଇଥିଲା, ବାକି ସେଟା କିଛି ହେଇ ନି ପାରଲା, ଯେନ୍ଟା କି କଂସ ଦରବାର ବି ହେଇଥିତା, ତ ସେଟା ଆମେ କିଛି କରି ନି ପାରନୁ, ଯେନ୍ଟା କି କାଲି ପାଏନ୍ ବର୍ଷାର ଲାଗି ଖାଇଦେଲା। ସେ ରାତିରେ ବର୍ଷା ହେଇଗଲା ବୋଲିକି ଆମେ କିଛି କରି ଏକା ନି ପାରନୁ, ନା ତ ବଢ଼ିଆ ଗୋଟେ ଭଲ୍ ପ୍ରୋଗ୍ରାମଟେ ଥିଲା ଆମର୍, ଯେନ୍ଟା କି 3 ଦିନିଆ ପ୍ରୋଗ୍ରାମଟେ ହେଇଥିଲା। ତ ଦେଖୁଥିବେ, ସିଆଡ଼େ ପଛେ କଂସ ମହାରାଜ ହେଇଛନ୍। ଯେନ୍ ଦିନେ ତାଙ୍କର୍ଟା ଯେନ୍ଟା କରବାର୍ ଥିଲା ସେଦିନେ ନି ହେଇପାରଲା, ବଟ୍ ପ୍ରୋସେସନ୍ରେ ଆମେ ତାଙ୍କୁ ଡାକିଦେନୁ। ତ କେନ୍ତା ହିସାବେ ବସିକି ହାସୁଛନ୍ ଦେଖୁଛନ୍ ଗାଡ଼ିରେ। ତ ଇଟା କଂସ ମହାରାଜ ଜୟ ଜୟ କଂସ କହୁଛନ୍ ଦାଦା। ତ ଆମେ ଫାଇନାଲି ଡାକି ବି ଥିଲୁ, ଯେନ୍ଟା କି ଆମର୍ ପୋଲିସ୍ ଷ୍ଟାଫ୍ ବାଲିକେ ବି ଡାକିଥିଲୁ, ଯେନ୍ଟା କି ସିକ୍ୟୁରିଟିର ଲାଗି କିଛି ଅସୁବିଧା ଫସୁବିଧାର ଲାଗି, ତାଙ୍କୁ ଅସୁବିଧା ଯଦି ହେବା ବୋଲେ କିଛି ପ୍ରୋଟେକ୍ସନ୍ ଦେବେ ବୋଲିକି। ତ ଆମର୍ କଂସ ମହାରାଜ ଦେଖୁଛନ୍, ଆଗେ ବସିଛନ୍। ତ ଏଇଟା ଆମର୍ ଟୋଟାଲ୍ ପିଲାମାନେ ଯେନ୍ଟା ଅଛନ୍, ତ କୀର୍ତ୍ତନ ପାର୍ଟି ଆଗେ। ଆଉ ଏତେ ଯେନ୍ଟା ପଛଆଡ଼େ ଯେନ୍ ଦେଖୁଛନ୍, ଛୁଆମାନେ ଅଛନ୍, କେତେ ସୁନ୍ଦର ଡ୍ୟାନ୍ସ କରୁଛନ୍। ତ ଆଗକେ ଦେଖିବେ, ମୁଇଁ ଆପଣକେ ସେଥିରେ ଭିଡ଼ିଓରେ ଦେଖାବାର୍ ଲାଗି ଯାଉଛେଁ ତାଲି। ତ କେତେ ଯେନ୍ ଛୁଆମାନେ ଯେନ୍ ଦେଖୁଛନ୍, କୁନି କୁନି ବହେନ୍ ମାନେ ଯେନ୍ ଦେଖୁଛ, ତ ଏନ୍ତା ହିସାବେ ନାଚବେ ଯେ ନା ଇହାଦେ। ଆଗକେ ଭିଡ଼ିଓ ଦେଖ, ବହୁତ ବଢ଼ିଆ ନାଚିଛନ୍, ପୁରା ଭଲ୍ କରିଛନ୍, ଯେନ୍ଟା କି ମୁଇଁ ତ ଦେଖିଛେଁ, ତ ତାର୍ ପରେ ମୁଇଁ ବ୍ଲଗ୍ଟା ବନେଇଛେଁ। ତ ଇଆଡ଼େ ଦେଖବ, ଏଇଟା ଯେନ୍ଟା କି ଆମର୍ ଦାଦା ଆଉ ଶାଢ଼ୀ ପିନ୍ଧିକି ଅଛନ୍, ଯେନ୍ଟା କି ଶାଢ଼ୀ କମ୍ପଲସରି ଏ, ଯେହେତୁ ସେମାନେ ବି କଲସ୍ ବୋହିଛନ୍, ତ ସେଥିର ଲାଗି। ତ ଇଆଡ଼େ ଆମର୍ ଦେଖୁଥିବେ, ପୁରା ଟୋଟାଲ୍ ଲାଇନ୍ ଲମ୍ବି ଯାଇଛନ୍, ଯେନ୍ଟା କି ଆମର୍ ପୁରା ଆମର୍ ମା ବହେନ୍ ମାନେ ପୁରା ଟୋଟାଲ୍ ଲେଡ଼ିସ୍ ପୁରା ଲାଇନ୍ ଲମ୍ବି ଯାଇଛନ୍, ସବକର୍ ମୁଡ଼େ କଲସ୍। ତ ଦୁଇ କକା ପୁତୁରା ଏଟା ଥିନୁ, ଯେନ୍ଟା କି ଆମର୍ ପ୍ରଦ୍ୟୁମ୍ନ। ତ ଦେଖିଲେ କେନ୍ତା ନଚା, ଆମେ ବି ଟିକେ ନଚା ଡେଗା ଟିକେ କରି କରି ଟିକେ ଏନ୍ଜୟ କରିଦଉଁ ବୋଇଲି। ଆଉ ତ ଚାଲ ଇନୁ ଇଆଡ଼କେ ଆମେ ଆଗକେ ଦେଖମା, ଯେନ୍ଟା କି କହୁଥିଲି ସେ ଛୁଆମାନେ ଯେନ୍ କୁନି କୁନି ଛୁଆମାନେ ଯେନ୍ତା ତାର୍ ମାନେ ଡ୍ୟାନ୍ସ କରି କରି, କୀର୍ତ୍ତନ କରି କରି କେନ୍ତା ନାଚବେ ଇହାଦେ ବର୍ତ୍ତମାନ। ଦେଖ, ମୁଇଁ ତାଙ୍କର୍ ଭିଡ଼ିଓଟା ଦେଖଉଛେଁ। ତ ଦେଖିଲେ କେତେ ସୁନ୍ଦର ନାଚୁଛନ୍ ଯେ, ଠିକ୍ କହୁଥିଲି କି ନି ଷ୍ଟାର୍ଟିଂରୁ, ବହୁତ ବଢ଼ିଆ ନାଚୁଛନ୍, ଏକ ନମ୍ବର। ତ ଚାଲ ଆମେ ଇହାଦେ ଦେଖମା ଡାଇରେକ୍ଟ ବନ୍ଧର ସିନ୍ଟା। ତ ଫାଇନାଲି ବିସର୍ଜନ ହେବା ଷ୍ଟାର୍ଟ ହେଇଗଲା। ତ ତ ପହେଲା ଯିଏ ମେନ୍ ଲିଡ୍, ଯିଏ ହୋମ୍‌ରେ ବସେଇଥିସନ୍, ସେ ଷ୍ଟାର୍ଟିଂ ଓହ୍ଲାସନ୍, ଯେନ୍ଟା କି ଆମର୍ ସେ ଦାଦା ଭାଉଜ ଘରେ ବସିଥିଲେ। ତ ସେମାନେ ଓହ୍ଲେଇ ସାରିଲା ପରେ ଇହାଦେ ଦେଖୁଥିବେ ଯେ ଟୋଟାଲ୍ ଗୁଟେ ଗୁଟେ କରି ଟୋଟାଲ୍ ଓହ୍ଲେଇ ବସିଲେନ। ନଡ଼ିଆ, କଲସ୍ ଟୋଟାଲ୍ ଯେନ୍ଟା ଇହାଦେ ଓହ୍ଲା ଯିବା, ଆର୍ ଓହ୍ଲା ହଉଛେ। ଦେଖ କେତେ ଅଛନ୍, ଆଉ ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ। ତ ଇଟା ହଉଛେ ଆମର୍ ଅନ୍ନ ଭୋଗ, ଯେନ୍ଟା କି ଭଗବାନଙ୍କ ପ୍ରସାଦ। ତ ଆମେ ସଭେ ଇଟା ତ ଖାଇ ଖୁଆ ସାରିଲୁନ। ତ ଇହାଦେ ବର୍ତ୍ତମାନ ଯେନ୍ଟା ବି ବୋଲିଛେ ସବୁ ଘର୍ ଘର୍ ନେଇକରି ବାଣ୍ଟିବାର ଅଛେ। ସେ ତୁମେ ସେ କାଦୋ ଯୋଗାଡ଼ ରଖିଛ, ହେନ୍ତା ବୋଲ ହେବା କେ? କାଦୋ ଯୋଗାଡ଼ ରଖିନିଛ। ତ ଦେଖିପାରୁଥିବେ ଯେନ୍ଟା କି ତୁଇ କିଛି ନି କରବାର୍ ବୋଇଲେ, ଆର୍ ମତେ ଏଟା ଜବରଦସ୍ତି ଇଟା ବୁହେଇ କରୁଛନ୍। ତ ସେଥିର ଲାଗି ମତେ ବି ବୁହିବାର୍ କେ ପଡ଼ଲା। କାଁ କରବ, ନାଇଁ ବୁହିଲେ ତ ନାଇଁ ହୁଏ। ଯେନ୍ଟା ତ ସେବା ଆମକେ କରବାର୍ କେ ପଡ଼ବା। ଯେହେତୁ ଆମେ ଗାଁ ମାଟି ମାତାର ଛୁଆ, ତ ଆମେ ସବୁ ଇଟା ମିଶିକରି କର୍ମା ବେଲେ ସିନା ଆମକେ ଆଗ୍କେ ଫିର୍ ବି ଭଲ୍ ଲାଗ୍ବା। ତ ସେଥିର ଲାଗି କେତେ ବଢ଼ିଆ। ଫାଇନାଲି ସବୁ ସରି ସାରିଲା ପରେ ମୋର୍ ମାମୁଁକେ କହେଲି, "ମାମୁଁ, ଢୋଲ୍ ଧର ଆଉ ଗୀତଟେ ଭଲ୍ଟା ଗୁଟେ ମତେ ଶୁନ ବଜେଇ ବଜେଇ।" ତ ଶୁନ ମୋର୍ ମାମୁଁ କାଣା ବଜଉଛନ୍ ଆର୍ କାଣା। ତ ଏଥିରେ ଆମର୍ ଭିଡ଼ିଓ ଏଣ୍ଡ ହେଲା। ତ ଆମର୍ ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ like, comment, share, subscribe, notification bell ବଜାବାଟା ବିଲକୁଲ ନି ଭୁଲବେ। ଆଉ ଏଟା ମୁଇଁ ଷ୍ଟାର୍ଟିଂ ନୂଆ ବ୍ଲଗ୍ ବନେଇଛେଁ, ତ କିଛି କେନ୍ ଜାଗାରେ ଯଦି ଭୁଲ ଭାଲ ମିଷ୍ଟେକ୍ ଯଦି ହେଇଯାଇଥିବା ବୋଲେ ତ ମତେ ପ୍ଲିଜ୍ ମାଫ କରବେ। ତ ଏନୁ ଇଆଡ଼କେ ନୂଆ ବ୍ଲଗ୍ ଦେଖବାର୍ ଲାଗି ଯଦି ଚାହୁଁଛନ୍ ବୋଲେ ସିଓର ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଭିଡ଼ିଓକେ, ଯେନ୍ଟା କି ଆଗ୍କେ ନୂଆ ନୂଆ ଭିଡ଼ିଓ ମାନେ ଆନି ପାରମି। ତ ଏଥିରେ ମୁଇଁ ରହେଲି। Thank you, ନମସ୍କାର।